ଗୁଡ୍ ଇଭିନିଂ। ଜୁହାର। କେନ୍ତା ଅଛନ୍? ଆମେ ଭଲ୍ ଅଛୁଁ, ଆପଣମାନେ ବି ବହୁତ ଭଲ୍ ଥିବେ ବୋଲି ଆଶା କରୁଛୁଁ। ତ ଆଜି ଗୋଟେ ସ୍ପେଶିଆଲ ହେବା। ସ୍ପେଶିଆଲ ମାନେ ଆମେ ଏଗ୍ ଚ୍ୟାଲେଞ୍ଜ କରମୁ। ଆଉ କେତେଟା ଏଗ୍ କେ ବନଉଛନ୍ ଦେଖୁନ୍। ଆମର୍ ମଲି କେନ୍ତା ଅଛନ୍ ଦେଖୁନ୍। ଦେଖୁନ୍। ମୁଇଁ ଦେଖେଇ ଦଉଛେ ଭଲସେ, ରୁହ। କେତେଟା ଅଣ୍ଡା ଅଛେ? 16ଟା ଅଣ୍ଡାକେ ବନାମୁ ଭୁଜିଆ। ଆଉ ଖାଇମୁ ନା। କିଏ କେତେ ଖାଇ ପାରବା? 16ଟା। କିଏ ଜଲଦି ଖାଇ ପାରବା? ଆର୍ ଯେ ଜିତଲା ହାରଲା ଲୋ, କାଣା? କିସ୍ କରବା? ଯେ ହାରବା ସେ କିସ୍ କରବା। ହେଲା? ବେଲେ ଆମେ 16ଟା ଅଣ୍ଡାକେ ଚ୍ୟାଲେଞ୍ଜ କରମୁ, ଆପଣମାନେ ଦେଖୁଥାଉନ୍, ଏନ୍ତା କଣ୍ଟିନ୍ୟୁ କରୁଥାଉନ୍। ଆଉ ପହେଲା ଆମେ ବନଉଛୁଁ ଭୁଜିଆ ବଟର ଦେଇକରି। ଦେଖୁନ୍, ଆପଣମାନେ ବି ଦେଖୁନ୍, 16ଟା ଅଣ୍ଡା ହିଁ ଅଛି। ତ 16ଟା ଅଣ୍ଡାକେ ବନାମୁ। ଆଉ ବଟର ଦେବା ଯେନେ ତେଲ ଦେଲେ। ଆଉ ଅଲଗା କିଛି ନାଇଁ ହୁଏ। ଅଲଗା ବଡ଼େ ନାଇଁ ବନା। ବଟର ବନାବା ଜାଗାରେ ତେଲ, ସୋରଷ ତେଲ ଦେଇଦେଲେ କିଛି ନାଇଁ ହୁଏ, ଏକା କଥା ହେ। ଅସୁବିଧା କିଛି ନାଇଁ, ବଟର ଦେଇଦିଅ, କିଛି ନାଇଁ ହୁଏ। ଏଇଟା ପୁରା ବୁଦ୍ଧି ତ ନାଇଁ ନ। ତ ଆମର ଚ୍ୟାଲେଞ୍ଜଟା କିଏ ହାରବା, କିଏ ଜିତବା? ଯେ ହାରବା ମାନେ ସେ କିସ୍ କରବା, ହଁ କି ନାଇଁ? ତ ଆପଣମାନେ ଭିଡ଼ିଓ ଏନ୍ତା କଣ୍ଟିନ୍ୟୁ କରୁଥାଉନ୍। ଆଉ ଗୋଟେ କଥା, ଗୋଟେ ଭଉଣୀ ପଚରଉଥିଲେ କି ତୁମର ହଜବେଣ୍ଡ କାଣା କରସନ୍ ବୋଲିକରି। ତ ମୁଇଁ ଜେଏମ୍ ୟୁନିଭର୍ସିଟିରେ କାମ କରସି ଅଫିସରେ। ତ ଆଗରୁ ବି ମୁଇଁ କହିଛେଁ ଆପଣମାନକେ, ଆପଣମାନେ ସେ ଭିଡ଼ିଓ ବୋଧେ ନାଇଁ ଦେଖିଥିବେ। ଆଉ ଆପଣମାନେ ତ ଜେଏମ୍ ୟୁନିଭର୍ସିଟି ଜାଣିଥିବେ, ଗଙ୍ଗାଧର ମେହେର ୟୁନିଭର୍ସିଟି, ହଁ, ଗଙ୍ଗାଧର ମେହେର ୟୁନିଭର୍ସିଟି ବୋଲି ଜାଣିଥିବେ ଆପଣମାନେ ବି। ତ ସେନୁ ମୁଇଁ ଅଫିସରେ କାମ କରସି। ଆଉ ଆମେ ଇନୁ ତିନି ଜଣ ଅଛୁ, ମୋର୍ ମା, ମୁଇଁ ଆଉ ଏମାନେ କରି। ଆଉ ମୋର୍ ବଡ଼ ମା ଘରେ ବି ଅଛନ୍, ଆଉ ଦାଦା। ଆମେ ପାଞ୍ଚ ଜଣ ଇନୁ ରହିଛୁ। ହଁ, ଆଉ ଜଣେ କହୁଥିଲେ କି ସେ ଭଉଣୀ କାଣା କି ନା ତ ନାଇଁ କହବାର୍ କଥା, ହେଲେ ସେ ହୋମ୍ ଟୁର୍ କରବ କହୁଥିଲେ, ତ ହୋମ୍ ଟୁର୍ ଟିକେ କରବେ। ମାନେ ଆପଣମାନେ ତ ଜାନିଛନ୍ ମାରତୀ ଏଇଟା ଠିକ୍ ନାଇଁ ଥାଇ। ତ ଆମେ ବି ଟିକେ ଭଲ୍ ନାଇଁ ଲାଗୁଥିଲା। ଏବେ ଟିକେ ଠିକ୍ ହେଲାନ ବୋଇଲେ ହେଥିର୍ଲାଗି ଭିଡ଼ିଓଟା ବନଉଛୁ। ଆପଣମାନକେ ଜରୁର ଦେଖାମୁ କି ହୋମ୍ ଟୁର୍ ଆମର କେନ୍ତା କେନ୍ତା ଅଛେ। ଆମର ଘର ତ ବଡ଼ ନାଇଁ ନ, ଆମର ଘର ତ ପୁରୁଣା ଘର, ଗଭର୍ନମେଣ୍ଟ କ୍ୱାର୍ଟର, ତ ଆପଣମାନେ ଜାନୁଥିବେ କି କେନ୍ତା ଥିସି ବୋଲିକରି। ଫେର୍ ବି ତ ଘର ଏ ନା, ଯେନ୍ତା ଥିଲେ ବି। ହଁ, ଆମର ଘର ଆମକେ ବହୁତ ଭଲ। ବହୁତ ଭଲ ଲାଗ୍ସି। ତ ଆପଣମାନେ ଦିନେ ଦୁଇ ଦିନ, 2-3 ଦିନ ଭିତରେ ବନାମା ନା? ହଁ। 2-3 ଦିନ ଭିତରେ ବନେଇକରି ଆପଣମାନକେ ଦେଖାମୁ ଆମେ। ତ ଭିଡ଼ିଓଟା ଏନ୍ତା କଣ୍ଟିନ୍ୟୁ କରୁଥାଉନ୍, ଆଉ ଆମର ଚ୍ୟାଲେଞ୍ଜଟା କିଏ ହାରବା କିଏ ଜିତବା ଆପଣମାନେ ଦେଖି ପକାବେ। ଆଉ ଆପଣମାନକେ ତ କହିଛେଁ, ଯିଏ ହାରବା ସେ କିସ୍ କରବା। ହ୍ୟାଲୋ, ଆମେ ଅଛନ୍। ତ ଆମର ଅଣ୍ଡା ଫ୍ରାଏଟା ରେଡ଼ି ହେଇଯାଇଛେ। ଆଉ ଆମେ ଏବେ ଚ୍ୟାଲେଞ୍ଜ କରମୁ ଦୁଇ ଜଣ, 10ଟା ଅଣ୍ଡାକେ ବନେଇଛୁଁ ଏଟା। ଆଉ ଭିଡ଼ିଓଟା ଏନ୍ତା କଣ୍ଟିନ୍ୟୁ କରୁଥାଉନ୍। ଆପଣମାନେ ତ ଜାନିଛନ୍ କି ଇ ଚ୍ୟାଲେଞ୍ଜରେ ଯେ ଜିତବା, ମାନେ ଯେ ହାରବା ସେ କିସ୍ କରବା। ଜିତନେ ବାଲା କେ। ଜିତନେ ବାଲା କେ। ତ କିଏ ହାରବା ଆଉ କିଏ ଜିତବା ଯେ ଆପଣମାନେ ଦେଖୁଥାଉନ୍। ଷ୍ଟାର୍ଟ କର୍ମା ଆଜି ଚ୍ୟାଲେଞ୍ଜ। ଏମାନେ ଜଲଦି ଖାଇସନ୍, ମୁଇଁ ନାଇଁ ପାରେ, ଯେନ୍ ବି ହାରି ଯାଏସି। ତ ଭିଡ଼ିଓ ଯଦି ମାନେ ଭଲ୍ ଲାଗବା ବେଲେ ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ ଆଉ ସବସ୍କ୍ରାଇବ୍ କରବାକେ ଯଦି ନାଇଁ ଭୁଲବେ, ଯଦି ନୂଆ ଅଛନ୍ ବେଲେ। ଆଉ ଯେତେ ନୂଆ ଆଗରୁ ଜୁଡ଼ିଛନ୍ ସମସ୍ତଙ୍କୁ ଧନ୍ୟବାଦ ଆଉ ଏନ୍ତା ସପୋର୍ଟ କରୁଥାଉନ୍। ଆଉ ଆମର ଚ୍ୟାଲେଞ୍ଜଟା ଆଜି କେନ୍ତା ଲାଗବା ଆପଣମାନକେ, ଆଶା କରୁଛୁ ବହୁତ ଭଲ୍ ଲାଗବା ବୋଲିକରି। ଆଉ ଏମାନେ ମିର୍ଚା ଆନିଛନ୍ ଦେଖୁନ୍, ଖାଇବା ଲାଗି। ଦେଖୁନ୍। ମିର୍ଚା ନାଇଁ। 10ଟା ଅଣ୍ଡାକେ ବନା ହେଇଛେ, ଆଉ ଦୁଇ ଜଣ ଖାଇମୁ ଏବେ। ତ ଷ୍ଟାର୍ଟ କର୍ମା। One, two, three, start. One, two, three. ହଁ, ହଁ, ହଁ। କିଏ ଜଲଦି ଖାଇ ପାରବା? ଯେ ହାରବା ସେ କିସ୍ କରବା। ଡାଲି। ମୁଇଁ ଜିତି ଯାଇଛେଁ, ଆଜ୍ ମାନେ ହାରିଗଲି। ମାନେ ପାରା ଖାଇବେ ଜଲ୍ଦି। ଆଜକୁ ସାରା ନାଇଁ ଖାଇପାର। ମିର୍ଚା। ଆଜି ଏଗ୍ ଚ୍ୟାଲେଞ୍ଜରେ ମୁଇଁ ୱିନ୍ ହେଇଯାଇଛେଁ। ଆଉ ଏମାନେ ହାରିଗଲେ। ତ ଆପଣମାନେ କାଣା କରବାର୍ ଲାଗି କହିଥିଲେ କି ଏମାନେ ମତେ କିସ୍ କରବେ। ଏଇଟା ନାଇଁ ପାରନ। ତ ଦେଖୁନ୍, ହାରିଛନ୍ ମାନେ କିସ୍ କରବେ ମତେ। ଚ୍ୟାଲେଞ୍ଜ କରିଛ? ନାଇଁ କରି। ଖାଇଯା। ନାଇଁ ପାରନ ଖାଇ। ଆମେ ନାଇଁ ହୁଏ ମୋର୍ ଦ୍ୱାରା। ଆମେ ଯେବେ ବି ଦୁଇ ଜଣ ଖାଇସୁଁ ବେଲେ ଏମାନେ ଜଲ୍ଦି ଉଠିକି ପଲାସନ୍ ଖାଇବେଲେ। ମୁଇଁ ଟିକେ ଜଲ୍ଦି ନାଇଁ ଖାଏ, ଧୀରେ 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 ଖାଇସୁଁ ନା। ଖାଇବେ ବା। ମୁଁ ପାଣି ପିଇବାର ଅଛି, ମାନେ କିସ୍ କରିବି। ମୁଁ ବି ଖାଇ ସାରିଲି ଦେଖୁନ୍। ଅଧା, ଏମାନେ ଅଧା ଖାଇଦେଲେ। ତୁ ମତେ କିସ୍ କର। ନାଇଁ, ଯେ ହାରବା ସେ କିସ୍ କର କହିଛୁ, ବାଦା, ବାଦା ହେ ନା। ଏ ବାପରେ। ଆଉ ହାରଲ ମାନେ କିସ୍ କରବ? ହଁ। କର। ଜଲ୍ଦି କର। ଦେଖୁଛନ୍, ଗାଇଜ ମାନେ ଦେଖୁଛନ୍, ଦେଖ। ମୁଇଁ ହାରିଥିଲି ତ ମୁଇଁ କରିଥିଲି। କର, କିସ୍ କର, ଜଲ୍ଦି କର। ଜଲ୍ଦି କର, ଆଉ ଲେଟ୍ ନାଇଁ। ଆମେ ଜିତିଛୁ ମାନେ ଜଲ୍ଦି ନେବାର ପଡ଼ବା। ଆଉ ଆମକୁ ଆମର ପ୍ରାଇଜଟା ଆମକୁ ଦରକାର ନା, ଆଉ ଅଲଗା ଜିନିଷ ମାର ବୋଲି। ହଁ। ଜଲ୍ଦି କର, ଲେଟ୍ ହେବା, ବେଶୀ ଟାଇମ୍ ହେଇଯିବା, ଟାଇମ୍ ହେଇଯିବା, ଲମ୍ବା ହେବା ଭିଡ଼ିଓ। ଗୋଟେ ନାଇଁ। ହେଲା। ଆଉ ଦେଖିଲେ, ଗ୍ରେଟ୍। ଯେ ଜିତବା, ସେ କିସ୍ ନେବା। ଆମେ ଜିତଲୁ ମାନେ ଏଇଟା ୱିନ୍ ଆମର ଲାଗି ପ୍ରାଇଜ୍ ଏଇଟା। ତ କେତେଟା ହେଲା? ଏକ, ଦୁଇ, ତିନି, ଚାରିଟା ହେଲା ନା? ଗୋଟେ ଫିରେଇ ଦଉଛେ, ହେଲା। ତିନିଟା ବଜବା, ଗୋଟେ ଫିରେଇ ଦେମି। Bye bye. ତ ଆପଣମାନକେ ଆଜିର ଭିଡ଼ିଓ କେନ୍ତା ଲାଗଲା ଜରୁର ବତାବେ। ଏନ୍ତା ନୂଆ ନୂଆ ଭିଡ଼ିଓ ଆନିକରି ଆସୁଥିମୁ, ଆପଣମାନେ ଆମକେ ସପୋର୍ଟ କରି ଚାଲୁଥାଉନ୍। ତ ଭିଡ଼ିଓ ଆପଣମାନଙ୍କୁ ଭଲ ଲାଗ୍ବା ବୋଲି ଆମେ ବହୁତ ଆଶା କରୁଛୁ। ବହୁତ ଆଶା କରୁଛୁ ଆମେ। ତ ନେକ୍ସଟ ଭିଡ଼ିଓ ଦେଖା ହେମା କାଲି ମର୍ଣ୍ଣିଂରେ। ତ ଆପଣମାନେ ସେଥିର୍ ଲାଗି good night, bye bye, see you। ଆପଣମାନଙ୍କୁ ଗୁଡ୍ ନାଇଟ୍ କହେବାର୍ ମାନେ ଏତିକି ଯେ କି ଏବେ ତ ଟାଇମ୍ ନୁହେଁ ଯେ, ହେଲେ ବି ଆଉ ଭିଡ଼ିଓ ଆଉ ନାଇଁ ବନୁ, ଆଜି ଏଇ ଭିଡ଼ିଓରେ ଲାଷ୍ଟ ହେ। ତ ଆପଣମାନେ ନେକ୍ସଟ ଭିଡ଼ିଓରେ ଦେଖା କର୍ମା। Bye bye. Bye bye. See you.